ହୀରାକୁଦ ଡ୍ୟାମ୍ ନୁ କାଏଲ୍ ଠାନୁ 16ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ହଉଛେ। ଆପଣ ଦେଖୁନ୍, ଏ ହଉଛେ ସମ୍ବଲପୁର ମହାନଦୀର ଦୁରୁସ୍। ହୀରାକୁଦ ଡ୍ୟାମ୍ର କ୍ୟାଚମେଣ୍ଟ ଏରିଆନେ ଛତିଶଗଡ଼ ଅଞ୍ଚଳନେ ଜହ ବର୍ଷା ହେଇଥିଲା, ତାର ସାଙ୍ଗେ ସାଙ୍ଗେ ଛତିଶଗଡ଼ରେ ଯେନ୍ ଡ୍ୟାମ୍ ଆର୍ ବ୍ୟାରେଜ୍ ମାନେ ଅଛେ, ସେନ ଆଉଟଫ୍ଲୋ ବଢ଼ିଥିଲା, ଆର୍ ହେଥିଲାଗି ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷ କାଏଲ୍ ଫେର୍ ଗେଟ୍ ଖୋଲିଥିଲେ। ଆଜ୍ 16ଟା ଗେଟ୍ ହେନ୍ତା ରହବା ବୋଲି ହୀରାକୁଦ ଡ୍ୟାମ୍ର ଚିଫ୍ ଇଞ୍ଜିନିୟର କହିଛନ୍। ଅପଡେଟ୍ ଷ୍ଟାଟସ୍ ହଉଛେ ଇହାଦେ ହୀରାକୁଦ ଡ୍ୟାମ୍ର ୱାଟର ଲେବୁଲ୍ ପହଞ୍ଚିଲାନ 622.85 ଫିଟ୍ରେ, ହାଏଷ୍ଟ କାପାସିଟି ଅଛେ 630 ଫିଟ୍ ଅଛେ, ଇନଫ୍ଲୋ ଅଛେ 2,23,360 କ୍ୟୁସେକ୍ ଆର୍ ଆଉଟଫ୍ଲୋ ଅଛେ 2,33,716। ସ୍ପିଲୱେ ଦେଇକରି ଖାଲି ଯାଉଛେ 1,98,564 କ୍ୟୁସେକ୍, ପାୱାର ଚ୍ୟାନେଲ ଦେଇକରି ଯାଉଛେ 31,657 କ୍ୟୁସେକ୍, ଆର୍ ଯେନ୍ ଇରିଗେସନ୍ ଲାଗି କେନାଲନେ ଯାଉଛେ 2712 କ୍ୟୁସେକ୍। ଛତିଶଗଡ଼ର ଉପରମୁଣ୍ଡରେ ବର୍ଷା ହଉଛେ, ଆଗକେ ଭିଲ୍ ଜହ ବର୍ଷା ହେବା। ଆପଣ ଦେଖୁନ୍, ଆଇଏମଡିର ଯେନ୍ ଆକଳନ ଅଛେ, ଆଗକେ ଭିଲ୍ ବର୍ଷା ହେବା, ଓଡ଼ିଶାରେ ବି ହେବା, ଛତିଶଗଡ଼ ଅଞ୍ଚଳରେ ବର୍ଷା ହେବା। ଆର୍ ହେଥିର୍ ଲାଗି ଡ୍ୟାମ୍ କର୍ତ୍ତୃପକ୍ଷ କାଏଲ୍ ଗେଟ୍ ଖୋଲିଥିଲେ, ଆଜ୍ ଭିଲ୍ 16ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଛଡ଼ା ହଉଛେ। ଆପଣ ଦେଖୁଛନ୍ ସମ୍ବଲପୁର ମହାନଦୀର ଦୁରୁସ୍। ଫେର୍ ଯଦି ବଢ଼ବା ଗେଟ୍, ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷ ଫେର୍ ଗେଟ୍ ଖୋଲି ପାରନ୍, ହେଲେ ଆଜ୍ 16ଟା ଗେଟ୍ ଏନ୍ତା ଖୋଲା ରହେବା ବୋଲି କହିଛନ୍ ହୀରାକୁଦ ଡ୍ୟାମ୍ର ଚିଫ୍ ଇଞ୍ଜିନିୟର। ଉପରମୁଣ୍ଡରେ ବର୍ଷାର ସ୍ଥିତି, ଆଇଏମଡିର ଆକଳନ ହିସାବରେ ଆଗକେ ବର୍ଷା କାଣା ହେବା, ସେନର ଯେନ୍ ସ୍ଥିତି ଅଛେ, ଗଜ୍ ଷ୍ଟେସନ ଦେଇକରି କେତେ ବଏଡ୍ ପାଏନ୍ ପଶୁଛେ ହୀରାକୁଦ ଡ୍ୟାମ୍କେ, ଇ ସବୁ ଘଟଣାକୁ ବିଚାରକୁ ନେଇକରି ହୀରାକୁଦ ଡ୍ୟାମ୍ କର୍ତ୍ତୃପକ୍ଷ ଆଗକେ ଗେଟ୍ ଖୋଲବେ କି ଯେତ୍କି ଗେଟ୍ ଖୋଲା ଅଛି ଗେଟ୍ ବନ୍ଦ କରବେ, ସେ ନିଷ୍ପତ୍ତି ନେବେ। ହେଲେ ଆଜ୍ ଦିନ ଭର ଚାଲବା, 16ଟା ଗେଟ୍ ଦେଇକରି ବଏଡ୍ ପାଏନ୍ ଯେନ୍ ଛଡ଼ା ହଉଛେ, ଇଟା କଣ୍ଟିନ୍ୟୁ କରବା। ଆଗକେ ସ୍ଥିତିକୁ ଦେଖିକରି, ଅବସ୍ଥାକୁ ଦେଖିକରି ବ୍ୟବସ୍ଥା କରବେ ଡ୍ୟାମ୍ କର୍ତ୍ତୃପକ୍ଷ। ହେଲେ 16ଟା ଗେଟ୍ ଆଜ୍ ଚାଲବା। ହେଲେ 16ଟା ଗେଟ୍ ଯେତିକି ଚାଲୁଛେ, ଯେତିକି ପାଏନ୍, ବଏଡ୍ ପାଏନ୍ ନିଷ୍କାସିତ ହଉଛେ, ବଏଡ୍ ପାଏନ୍ ଛଡ଼ା ହଉଛେ, ତଳମୁଣ୍ଡରେ ବନ୍ୟା ବିପତ୍ତି ସୃଷ୍ଟି ନାଇଁ କରେ ବୋଲି ଡ୍ୟାମ୍ କର୍ତ୍ତୃପକ୍ଷ କହିଛନ୍। ସମ୍ବଲପୁର କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।